Hello guys, welcome to my new vlog. ତ ଗାଇସ୍, ଦେଖି ପାରୁଥିବ ଆମର୍ ଇନ କେତେ ଲେଖାନ୍ ପାଏନ୍ ହେଇଯାଇଛେ। ଦେଖ ଗାଇସ୍, ଇଟା ଦେଖି ପାରୁଥିବ, ମୋର୍ ଆଁଠେ ଆଁଠେ ଲେଖାନ୍ ପାଏନ୍ ହଉଛେ ଗାଇସ୍। କେନାଲ୍ ଆଡ଼େ ଟିକେ ବି ଯାଉଁ, ଦେଖମା ଟିକେ ହାଲ୍ ଚାଲ୍ ବୋଇଲି ଯେ ଇଆଡ଼େ ବି ପାଏନ୍। ଦେଖି ପାରୁଥିବ ଗାଇସ୍, ଇ ଫାଲୁ ସେ ଫାଲକେ ରୋଡର କ୍ରସ୍ ହଉଛେ ପାଏନ୍, କେତେ ପାଏନ୍ ହେଇଥିବା। 2-3 ଦିନ ହେଲାନ ପୁରା ଲଗାତାର ବର୍ଷା ହଉଛେ, 7-8 ଦିନ ହେଲାନ, ଛାଡ଼ବାର୍ ନାଇଁ ଗାଇସ୍। ଆଉ ଗାଇସ୍, ବର୍ଷାର୍ ଲାଗି ମୁଇଁ କେହନି ଆଡ଼େ ଭିଡିଓ ବି ବନେଇ ନାଇଁ ଯାଇ ପାରବାର୍ କେ, ଭିଡିଓ ଟିକେ ଲେଟ୍ରେ ପହଞ୍ଚୁଛେ। କେନାଲେ ବି ଫୁଲ୍ ପାଏନ୍ ହେଇଯାଇଛେ ଗାଇସ୍, ବନ୍ଧ ବାଗି ହେଇଯାଇଛେ। ଯେନ୍ ଆଡ଼େ ଦେଖଲେ ଖାଲି ପାଏନ୍। ବର୍ଷା, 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 ଶୁଇଲେ ବର୍ଷା, ଉଠିଲେ ବର୍ଷା, ଦେଖ ଗାଇସ୍। ବର୍ଷା, ଉଇଲେ ବର୍ଷା, ଚାଲଲେ ବର୍ଷା, ବସଲେ ବର୍ଷା, ମୁତଲେ ବର୍ଷା, ହଗଲେ। ଚାଲ ଟିକେ ବ୍ରିଜ୍ ଆଡ଼େ ବୁଲି ଯିମା ବୋଲିକରି ଆସ୍ଲୁ ଯେ ଇଆଡ଼େ ଦେଖ ଗାଇସ୍, ବ୍ରିଜ୍ରେ ଟୋଟାଲ୍ ପାଏନ୍ ନାଇଁ ଥାଇ, ମହାନଦୀରେ ଟୋଟାଲ୍ ପାଏନ୍ ନାଇଁ ଥାଇ, ଆଉ କେତେ ପାଏନ୍ ହେଇଯାଇଛେ ଦେଖ ଗାଇସ୍। ଦେଖ ଗାଇସ୍, କେତେ ପାଏନ୍ ହେଇଯାଇଛେ। ଯେନ୍ ଆଡ଼େ ଦେଖଲେ ଗାଇସ୍ ଖାଲି ପାଏନ୍। ଦେଖ ଗାଇସ୍, ଇଟା ଆଘ ଏନ୍ତା ଦିଶୁଥିଲା, ପହେଲା, ପାଏନ୍ ନାଇଁ ଥିଲା ବେଲେ ଗାଇସ୍। ଦେଖ ଗାଇସ୍, ଇଟା ପାଏନ୍ ନାଇଁ ଥିଲା ବେଲେ ଏନ୍ତା ଦିଶୁଥିଲା। ଯେନ୍ 2-4 ଦିନ ବର୍ଷା ହେଇଛେ, ଦେଖ ଗାଇସ୍, ଏନ୍ତା ଦିଶୁଛେ ପାଏନ୍। ଇହାଦେ ପୁରା ଫୁଲ୍ ହେଇଯାଇଛେ ସବୁଆଡ଼େ। ତ ଗାଇସ୍, ଯଦି ଭିଡିଓଟା ଭଲ୍ ଲାଗିଥିବା ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବେ। ବାଏ।